ଯେ ବି ଆଇବେ, ସମଲେଇ ମନ୍ଦିରକେ ଆସନ୍, ସମ୍ବଲପୁର ସମଲେଇ ମନ୍ଦିର, ଆମକୁ କଲ୍ କରୁନ୍, ଆମେ ନିଜେ ନେଇଯିମୁ। ନିଜେ ନେଇଯିବେ? ନିଜେ ନେଇଯିମୁ। ଆଚ୍ଛା। ମାନେ ହଇରାଣ ହଉଛନ୍ ଲୋକମାନେ, କେ ଘର ଆପଣଙ୍କର କେନ୍ଟା, କେ ରେମୁଣ୍ଡା ଭାବୁଛେ, କେ ବରପାଲି। ଆମରଟା ହଉଛେ ସମ୍ବଲପୁର ସମଲେଇ ମନ୍ଦିର। ଆଚ୍ଛା, ଆଚ୍ଛା। ସମଲେଇ ମନ୍ଦିରକେ ଆସୁନ୍, ସମ୍ବଲପୁର, ଆମକୁ କଲ୍ କରୁନ୍, ଆମେ ନିଜେ ନେଇଯିମୁ। ବାସ୍, ବାସ୍, ଏକ ନମ୍ବର, ବଢିଆ। ବାଇ ଚାନ୍ସ ଯଦି ଭିଡ ବି ଥିବା, ବେଲେ ଆମେ ଭିଡିଓ କଲିଂରେ ପୁରା ଘର ପହଞ୍ଚେଇ ଦେସୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣ ଭିଡିଓ କଲିଂ। ଏତ୍କି ସୁବିଧା ପ୍ରୋଭାଇଡ କରୁଛନ୍, क्या बात है, ଏକ ନମ୍ବର। ଓ ଭାଇ, ସୁମିତ ଭାଇଙ୍କର ନୂଆ ବ୍ୟାନର। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଜିର ଭିଡିଓ ଫେର୍ ଥରେ କମାଲ ଧମାଲ ବବାଲ ହେଇଯିବା। ଆଜି ଆମେ ଏଇ ଭିଡିଓରେ ଦେଖମା ସୁମିତ ଭାଇ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆସୁନ୍ ଭେଟଘାଟ ହେମା ଆଉ ଆଜିର କଲେକ୍ସନ ବାବଦରେ ଆମେ ଜାନମା କେନ୍ତା କାଣା କଲେକ୍ସନ ମାନେ ରହେବା। ସବୁଠାନୁ ପହେଲା ତ ସୁମିତ ଭାଇକୁ ମୋର ଜୁହାର। ଫୁଲ ବିଜି ଅଛନ୍ ସୁମିତ ଭାଇ। ଇଆଡ଼େ ଇଆଡ଼େ ୱେଟ୍ କରିଛନ୍। ଜୁହାର, କେନ୍ତା, ଭଲ ଅଛନ୍? ବଢିଆ, ବଢିଆ। ତ ଗଲା ଭିଡିଓ ତ ପୁରା କମାଲ ଧମାଲ ବବାଲ ହେଇଗଲା। ଆଜି ଏଇ ଭିଡିଓରେ କେନ୍ତା କାଣା କଲେକ୍ସନ ହେବା? ଇ ଭିଡିଓରେ ସବୁ ଯେନ୍ ଯେନ୍ଟା ଆଇଛେ ନୂଆ ନୂଆ କଲେକ୍ସନ ମାନେ ସବୁଟା ଦେଖାମା। ହଁ। ଆପଣ ତ ଜାନିଛନ୍ ବିହାଘରିଆ ସିଜନ ବି ଏଛେନ୍ ଷ୍ଟାର୍ଟ ହେଇଯିବା। ହଁ। ଆପଣଙ୍କୁ ବିହାଘରିଆ ଲାଗି ସବୁ କଲେକ୍ସନ ମାନେ ଆଭେଲେବଲ ମିଲିଯିବା। ହଁ। ଏକ୍ସଟ୍ରା ଆଉ କାଣା କହେମା, ବିହାଘରିଆ ଲାଗି ମିଲିଯିବା ହେଲେ, ବିହାଘରିଆ ଲାଗି ଇଟା ମିଲିଯିବା ହେଲେ ଇଟା ମାନେ କି ପୁରା ନୂଆ ନୂଆ କଲେକ୍ସନ ଆଉ ବହୁତ ବଢିଆ ବଢିଆ ବଡ ବଡ କଲେକ୍ସନ ମାନେ ମିଲସି। ସବୁ ଟୋଟାଲ ଭେରାଇଟିର କଲେକ୍ସନ ଆଜି ସୁମିତ ମେହେର ସମ୍ବଲପୁରୀ ଶାଢ଼ୀ ଗୁଦାମ ଘରୁ ମିଲିଯିବା। ମିଲିଯିବା। ତ ଚାଲ, ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେ। ଟିକେ ସର୍ଦି ଖାସି ହେଇଛେ, ଟଏଁ ଟିକେ ବସି ହେଇଛେ। ଆଉ ବଡ ଭାଇ କାହିଁ ଗଲେ, ଦିଶବାର ନାଇଁ ଯେ? ବଡ ଭାଇ ଭିତରେ ଡିଲ୍ କରୁଛନ୍। ଓହୋ, ବଡ ଭାଇ ଇଆଡ଼େ ଡିଲ୍ କରୁଛନ୍। ସୁମେଶ ଭାଇ, ଜୁହାର ଜୁହାର, ଭଲ ଅଛନ୍ ତ? ଭଲ, ଭଲ ଆଜ୍ଞା। ଦେଖୁନ୍, ବହୁତ ସାରା କଲେକ୍ସନ ଷ୍ଟକ୍ ହେଇଛେ। ଫେର୍ ଥରେ ଆପଣମାନେ ଦେଖି ପାରୁଛନ୍, ପୁରା ସୁମିତ ଭାଇଙ୍କର ହଲ୍ ପୁରା ସମ୍ବଲପୁରୀ ଶାଢ଼ୀରେ ଫୁଲ ହେଇ ସାରିଛେ। ପାଟ, ବାପ୍ତା ପାଟ, ସମ୍ବଲପୁରୀ ସୂତା ସବୁ କିଛି ଅଛେ। ତ ସୁମିତ ଭାଇ, ଆଜି ପହେଲାନୁ କାଣା ଦେଖବାକେ ମିଲବା? ପହେଲାନୁ ବୋଲେ ଦେଖୁନ୍, କମ୍ କମ୍ ଦାମର ତ ଆପଣ ଜାନିଛନ୍ ସବୁ କିଛି ଆଭେଲେବଲ ଥି ସଦାବେଲେ। ହଁ। ଏ ସବୁଟା ଆଜି ନାଇଁ ଦେଖୁଁ, ଏମିତି ଦେଖଉଛୁଁ ସହର। ସବୁବେଲେ ଦେଖଉଛନ୍। ନାଇଁ, ମତଲବ ଆପଣ ଭିଜିଟ କରୁନ୍, ସବୁ ମିଲିଯିବା ସବୁ କିଛି। ହଁ। ହଁ, ଏଇଟା ଦେଖୁନ୍, ଏଇଟା 1800 ଟଙ୍କା ଲେଖା, ଯେନ୍ଟା 11.5 ହାତ ବାହାରସି। ହଁ। ଏଇଟା ବାର ବାର ଆମେ ଦେଖଉଛୁ। ହଁ। ଆଜି ଦେଖୁନ୍, ଆମେ ଯୁଡ଼ା ଯୁଡ଼ା ଶାଢ଼ୀ ଯେନ୍ତା କରସୁଁ ନା, ହଁ, ଯୁଡ଼ା ଯୁଡ଼ାରୁ ଷ୍ଟାର୍ଟ କରିଦଉଛୁ। ହଁ। ଦେଖୁନ୍, ଯେନ୍ଟା ନୂଆ ନୂଆ କଲେକ୍ସନ ଆଇଛେ ପୁରା। ଆଚ୍ଛା, ତ ଦେଖୁନ୍, ପୁରା ନୂଆ କଲେକ୍ସନ ଯେନ୍ଟା ଆପଣଙ୍କୁ ଯୁଡ଼ା ଯୁଡ଼ା ମିଲିଯିବା। କଲର ଆଇଛେ ଦେଖୁନ୍। ହାଫ ହାଫରେ ନୂଆ କଲର। ନୂଆ କଲର ଆଇଛେ, ନୂଆ ଡିଜାଇନ ପୁରା। ଦେଖୁନ୍, ପୁରାପୁରି ନୂଆ ଡିଜାଇନ ହେ। ଆଉ ପୁରା ଶାଢ଼ୀର ଲୁକ୍ ଦେଖୁନ୍, ଆପଣମାନଙ୍କର ଫେଭରେଟ କଲେକ୍ସନ ଇଟା ହେଇଯିବା, ଯେନ୍ କିସମେ ହେଇଛେ। ହଁ। ତାପରେ ଦେଖୁନ୍, କୋଣାର୍କ ଡିଜାଇନ। ଦେଖୁନ୍, କେତେ ସୁନ୍ଦର କଲେକ୍ସନ, ମନ୍ଦିର ପ୍ୟାଟର୍ନ ରହୁଛେ। ଏଟା ଦେଖୁନ୍, 2300 ଟଙ୍କା। ମାତ୍ର 2300 ଟଙ୍କା ରହେବା। ଯୁଡ଼ା ଯୁଡ଼ା ଆଭେଲେବଲ ଆସି ଦେଖୁନ୍। ଆଚ୍ଛା, ଠିକ୍। ଇଟା ଦେଖୁନ୍, ପୁରା ଲାଇଟ୍ କଲର ଉପରେ। ଏଟା ବି ଦେଖିଛନ୍ ଆପଣ, ଲେକିନ୍ ତାର ଏଟା ପିଙ୍କ ଲାଇଟ୍ କଲର ଆଇଛେ। ଆଚ୍ଛା। ଯେନ୍ଟା କି ଏଟା 2900 ଟଙ୍କା। 2900 ପଡ଼ବା ଆମକୁ। ୱାଓ। ପୁରା କ୍ୱାଲିଟି ସେ କପଡ଼ା ଫରକ ବହୁତ ବଢିଆ ଅଛି। ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର କାମରେ ଆନିଛନ୍ ପୁରାପୁରି କମ୍ ଦାମରେ। ଆଉ ଇ ଶାଢ଼ୀକେ ଦେଖୁନ୍। ଏଟା ଦେଖୁନ୍। ଏଟା ଆସିଯିବା। ହଁ। ଗ୍ରେ କଲର, ବ୍ଲୁ କଲର ବଢିଆ ଲାଗୁଛେ। ଏଟା ଆସିଯିବା 2600 ଟଙ୍କା। 2600 ଟଙ୍କା ନାଇଁ? ହଁ। ଠିକ୍। ଦେଖୁନ୍, ଆଉ ବି ବହୁତ ସାରା ଏନ୍ତା ଅଛି। ଦେଖୁନ୍, ଯୁଡ଼ା ଯୁଡ଼ା ଇନୁ ଅଛି। ହଁ। ଇନୁ ବି ଅଛି। ହଁ। ଇନୁ ବି ଅଛି ଯୁଡ଼ା ଯୁଡ଼ା। ହଁ। ଭିତରେ ବି ଯୁଡ଼ା ଯୁଡ଼ା ରଖା ହେଇଛି। ହଁ, ହଁ, ହଁ। ଆଉ ଏନ୍ତା ଯୁଡ଼ା ଯୁଡ଼ା କଲେକ୍ସନ ମାନେ ବହୁତ ମିଲିଯିବା ଆପଣଙ୍କୁ। ଠିକ୍। ଏଟା 2700 ଟଙ୍କାରେ ମିଲିଯିବା। 2700 ଟଙ୍କାରେ। ଏ ଦେଖୁନ୍। ଯୁଡ଼ା ବି ମିଲବା, ସିଙ୍ଗଲ ବି ମିଲବା। ସିଙ୍ଗଲ ବି ମିଲବା। ହଁ, ଯୁଡ଼ା ବି ମିଲବା, ସିଙ୍ଗଲ ପିସ୍ ବି ମିଲିଯିବା। ହଁ। ତ ବହୁତ, ମାନେ ସବୁ ରେଞ୍ଜର ଯୁଡ଼ା ମାନେ ଅଛି। ଆଚ୍ଛା। 2300, 2400 ନୁ ନେଇକରି, ହଁ, 3000 ତକ୍ ଅଛି। ଅଛି। ହଁ। ଠିକ୍। ଆପଣ ଘରକେ ଭିଜିଟ କରୁନ୍, ହଁ, ଜାନି ପାରବେ ଆଉ ନେବେ, ବଢିଆ ରହେବା। ବଢିଆ ରହେବା ନାଇଁ କେଁ? ଠିକ୍। ଆର୍ ଆମେ ଇନୁ ଆଜି ଷ୍ଟାର୍ଟ କରମା, କିଛି ନୂଆ କଲେକ୍ସନ ଦେଖମା। ବେଶୀ ଦେଖାବା ନାଇଁ, ଦେଖୁନ୍, ଘରକେ ଆସଲେ ବହୁତ ଅଛି ଦେଖା। ହଁ। ବହୁତ ଅଛି, ଆପଣ ଦେଖିକରି, ହଁ, ବି ନେଇ ପାରବେ। ନେଇ ପାରବେ। ମନ ପସନ୍ଦ କଲେକ୍ସନ। ଆଉ ବହୁତ ଅଛି, ହେଥିଲାଗି କାଁ କାଁ ଦେଖାମୁ କହିଲେ ଦୁଇ ତିନିଟା ସାମ୍ପଲ ଦେଖି ଦେଇଛେ। ଚଲୋ, ଠିକ୍। ଘରକେ ଭିଜିଟ। ହଁ, ଠିକ୍। ଇଟା ଦେଖୁନ୍, ସୁମତିରେ କାଣା ବ୍ଲୁ? ଏଟା? ହଁ। ଏଟା ସ୍କାଏ ଟାଇପର କଲର। ସ୍କାଏ ଟାଇପର ଅଛେ ନାଇଁ କେଁ? ହଁ। ଦେଖୁନ୍, ଏଟା ପୁରା ନୂଆ କଲର ଆଇଛେ, ଏଟାର ବ୍ଲୁ କଲର ଆଉଥିଲା। ହଁ। ଏଟା ପୁରା ସ୍କାଏ ସୁମତି କଲର ଯେନ୍ ଅଛି ନା, ହେଇଟା ଆଇଛେ। ଦେଖୁନ୍, 3100 ଟଙ୍କା। 3100। ହଁ, ବ୍ଲାଉଜ ପିସ୍ ଆସି ଥାନ ଡିଜାଇନ। ଆଚ୍ଛା, ଠିକ୍। ଆମେ ଦେଖମା ଆଉ କିଛି ନୂଆ ଭେରାଇଟି। ଏଟା ଗୋଟେ ଦେଖୁନ୍, ଟେରାକୋଟା ଉପରେ। ଟେରାକୋଟା ଉପରେ। ଆଚ୍ଛା, ଏଇଟା ସେ ପେପର ଧଡ଼ି କଲେକ୍ସନ। ପେପର ଧଡ଼ି କଲେକ୍ସନ ହେ। ଆଚ୍ଛା। ପୁରା ନୂଆ ଆଇଛେ ଦେଖୁନ୍। ନୂଆ ଆସିଛି। ନୂଆ ଦେଖି ପାରୁଛନ୍? ନୂଆ ଡିଜାଇନ ସବୁ। ପୁରା ଶାଢ଼ୀର କାମ ଦେଖୁନ୍। ୱାଓ, ବଢିଆ ଲାଗଲା ଇ କଲେକ୍ସନ ବି। ଏଟା 3500 ଟଙ୍କାର। 3500। ଆଉ ଗୋଟେ ଦେଖୁନ୍, ଇତାର ଆଉ ଗୋଟେ କଲର ଆଭେଲେବଲ ଅଛି। ଇହାଦେ ଇ କଲରରେ ଶାଢ଼ୀ ମାନେ ମହା ଜୋରସୋର ଚଲୁଛେ ଦେଖୁନ୍। ଏଟା ବି 3500 ଟଙ୍କା। 3500 ଟଙ୍କା, ନାଇଁ କେଁ? ହଁ। ବଢିଆ, 3500 ରେଞ୍ଜ ରହେବା। କଲରରେ ଦେଖୁନ୍। ଲାଇଟ୍ କଲର ଉପରେ। ହଁ, ଏଟା ଟେରାକୋଟା ଡିଜାଇନ ଅଛି। 3300 ଟଙ୍କା ରହେବା। ମାତ୍ର? 33। 3300। ତାର ଆଉ ଗୋଟେ କଲର ଆସିଯିବା, ରାମା ଗ୍ରୀନ କଲର। ଆଚ୍ଛା, ଆଚ୍ଛା, ଇ ଡିଜାଇନ ଆମକୁ ରାମା ଗ୍ରୀନରେ ବି ମିଲବା। ହେଇ ସମାନ ଦାମରେ। ସମାନ ଦାମ, ଦେଖୁନ୍। ଦେଖୁନ୍, 3300 ଟଙ୍କା ପଡ଼ବା। 3300 ଟଙ୍କା। 3300 ଟଙ୍କା ଆପଣମାନଙ୍କୁ ଲାଗିଯିବା। ଆର୍ ଇଟା ଗୁଟେ ଡିଜାଇନ ଦେଖୁନ୍। 3200 ଟଙ୍କା। ମାତ୍ର 3200। ଦେଖୁନ୍, 3200 ରେଞ୍ଜରେ କଲେକ୍ସନ। ପ୍ୟାଟର୍ନ ଅଛେ ଦେଖୁନ୍। ହଁ, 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 ହଁ। ସପ୍ଟା ପ୍ୟାଟର୍ନ ରହୁଛେ। ଇଟାର ଆଞ୍ଚଲ ଦେଖୁନ୍। ଏ ଦେଖୁନ୍, ସୁମତିରେ ଲାଲ କଲର। ଦେଖିପାରିଲେ? ଏ ମୋତି କଲର ଦେଖଲ, ଏଟା ରାମା ଗ୍ରୀନ କଲରରେ ବି ଦେଖ, ରାମା ଗ୍ରୀନରେ ବ୍ଲୁ ଆଞ୍ଚଲ ଆସବା। ବ୍ଲୁ ଆଞ୍ଚଲ। ଦେଖୁନ୍। ବ୍ଲୁ ଆଞ୍ଚଲ ଆସବା। ହଁ। ଏଟା ଦେଖୁନ୍। ଇଟା ବି ହେଇ ଆମର ଲାଗି ରହେବା। 3200 ଟଙ୍କା। 3200 ଟଙ୍କା। ବଢ଼ିଆ। କମ୍ କମ୍ ଦାମ, ଜହଜ ଦାମରେ ସାମାନ ଡିଜାଇନ ମାନେ ବି ଅଛେ। ହଁ। ଆଜି ଖାଲି ନୂଆ ନୂଆ ଡିଜାଇନ ଦେଖାମୁ କହିଛୁ, ଯେନ୍ତା ପୁରା ନୂଆ ନୂଆ ହିଁ ଦେଖାମୁ। ନୂଆ ନୂଆ ଦେଖାବେ କହିଛେ, ନୂଆ ନୂଆ ହିଁ ଦେଖାବେ। ଦେଖୁନ୍। ଦେଖୁନ୍, ରାମା ଗ୍ରୀନ କଲର, ପୁରା ଅରିଜିନାଲ ରାମା ଗ୍ରୀନ କଲରରେ ଗୋଟେ ପୁରା ନୂଆ କଲେକ୍ସନ ହେଇଛେ। ହଁ। ଆଉ ପୁରା ସାଇନିଂ ରହୁଛେ ଶାଢ଼ୀଟା। ଫୁଲ ବଡି। ଦେଖୁନ୍, ବ୍ଲାଉଜ ପିସ୍ ସହିତ ପୁରା କମ୍ ଦାମର ଶାଢ଼ୀ ଆଏ, ଲେକିନ୍ ପୁରା ଫୁଲ ଗର୍ଜିୟସ୍ ଲାଗୁଛେ। 3800 ଟଙ୍କାର। 3800। ଆମର ଲାଗି ଇ ଶାଢ଼ୀ ଦାମ ରହେବା 3800 ଟଙ୍କା। ନେକ୍ସଟ ଦେଖୁନ୍ ଇ ଶାଢ଼ୀକେ। ଏଟା ବି ଗୋଟେ ଦେଖୁନ୍, 3800 ଟଙ୍କାର। 3800। ୱାଓ, ପେପର ଡିଜାଇନ ସାଙ୍ଗେ ସପ୍ଟା କାମ ରହୁଛେ। ଆଉ ସିଙ୍ଗଲ ଧଡ଼ିରେ ଶାଢ଼ୀ ହେଇଛେ ଦେଖୁନ୍, ଦେଖିପାରିଲେ। ଆଉ ଆମେ ଦେଖମା ଏନ୍ତି ଗୁଟେ ଗୁଟେ କରି ସବୁ କଲେକ୍ସନ ଆଜି ଭିଡିଓରେ ଯାହା ନୂଆ କଲେକ୍ସନ ଆସିଛେ। ଏଟା ଗୋଟେ ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ। ହଁ। ଆଉ ଇ ଶାଢ଼ୀକେ ଆପଣମାନେ ଦେଖୁନ୍, ପୁରା ପାଟ ଶାଢ଼ୀ ଲେଖେ ହେଇଛେ। ପୁରା ଭଲସେ ଦେଖୁନ୍। ଇତାର କଲର ଭେରାଇଟି କିଛି ମିଲି ପାରବା? ଇତାର କଲର ଭେରାଇଟି ଯେନ୍ଟା ଅଛେ, ଇତାର ଆଉ ଟିକେ ୟୁନିକ୍ ଅଛେ। ଆଚ୍ଛା। ଏଟା ଇତାର ପରେ ଦେଖାବା, ଏଟା 4000 ଟଙ୍କାର ହେ। ଇଟା ଆମକୁ ଖାସ୍ 4000 ପଡ଼ବା। 4000 ପଡ଼ବା। ଇତାର ନୁ ଆଉ ଟିକେ ଇତାର ବଢ଼ିଆ କ୍ୱାଲିଟିର ଦାମକିଆଟା ବି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଭିଡିଓରେ ଆସବାଲେ ଦେଖାମା। ଆଚ୍ଛା, ଠିକ୍ ଅଛେ। ଯୁଡ଼ି ହେଇଥନ୍ ଆମର ସାଙ୍ଗେ ଲାଷ୍ଟ ପଟିଆ ତକ୍। ଦେଖୁନ୍, ଇ କଲେକ୍ସନ। ପ୍ୟାଟର୍ନ 4000 ଟଙ୍କାରେ। 4000 ଟଙ୍କାରେ। Light colour, green colour border, ହଁ। ପ୍ଲସ୍ ଆଞ୍ଚଲ ଲାଲ କଲର। ଲାଲ କଲର, ନାଇଁ? ତାର ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲ ହେବା। ଆଚ୍ଛା, ଆମକୁ ଇଟା 4000 ଲଗାବେ? ହଁ, ଆଉ ଇତାର ଫୁଲ ବଡି ଦେଖୁନ୍, କେତେ ହଁ, ହଁ। ଦେଖୁନ୍, ଫାଇନାଲ ଆପଣଙ୍କୁ 4000 ଟଙ୍କା ପଡ଼ବା। ଏନ୍ତେ ଆମେ ଗୁଟେ ଗୁଟେ କଲେକ୍ସନ ସବୁ କଭର କର୍ମା ଆଜି ଭିଡିଓରେ କାଣା ଆସିଛେ। ଇ କଲେକ୍ସନ ଦେଖୁନ୍, ପୁରା ହାଉ କରୁଛେ, ଚକ୍ ଏଇଟା କରୁଛେ। ଦେଖୁନ୍, ଇତାର ଆପଣ ସୂତା ଡଡ଼ି ଦେଖିଛନ୍, ହଁ। ଏଟା ଆଜି ମାଛ ଡଡ଼ି ଆଇଛେ ଦେଖୁନ୍। ଏ ଦେଖୁନ୍, ମାଛ ଧଡ଼ିରେ ଇଥର ଆସିଛେ। ନୂଆ ଆଇଛେ ପୁରା। ନୂଆ ଆସିଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଆର୍ ଇତାର ଆଞ୍ଚଲ ସାଇଡଟା ବି ଦେଖିନଉନ୍। ତାର ଆଞ୍ଚଲ ବି ଦେଖୁନ୍, କେତେ ବଡ଼ ଆଞ୍ଚଲ ଆସବା। ହଁ, ପୁରା ସାଇନିଂ ୱାର୍କ। ଏଟା 4800 ଟଙ୍କାର। 4800 ଲାଗବା। ହଁ। ଦେଖୁନ୍, ଇ ଶାଢ଼ୀ ଯଦି ଆପଣମାନେ ନେବେ, 4800 ଟଙ୍କା ଆପଣଙ୍କୁ ଲାଗିଯିବା। ଓ ଭାଇ, ଇ କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍, କେନ୍ କିସମେ ହେଇଛେ, ଯାହାକୁ ଭଲ ଲାଗୁଛେ ସାଙ୍ଗେ ସାଙ୍ଗ। ବ୍ଲାଉଜ ପିସ୍ ତ ଆପଣ ଦେଖି ଗଲା ନା। ବ୍ଲାଉଜ ପିସ୍ ତ ଦେଖିଲା ନା, ସପ୍ଟା ଶାଢ଼ୀର ବ୍ଲାଉଜ ପିସ୍। ଇମିଡିଏଟ ବୁକ୍ କରୁନ୍, ଇମିଡିଏଟ। ଦେଖମା ରେଞ୍ଜ କାଣା ରହେବା ପହେଲା। ଫୁଲ ବଡି ହେ। ଫୁଲ ବଡି। ଦେଖୁନ୍ ଆଞ୍ଚଲ ସାଇଡ। ଓ ଭାଇ, ତ ରାମା ଗ୍ରୀନ ନି? ରେଞ୍ଜ କେନ୍ତା କାଣା ରହେବା? ଏଟା 5300 ଟଙ୍କା ପଡ଼ବା। 5300। ଇମିଡିଏଟ ବୁକ୍ କରୁନ୍। ଆଉ ଗୋଟେ କଥା, ଆମର ପ୍ରତି ଶାଢ଼ୀରେ ସିପିଂ ଲାଗବା 50 ଟଙ୍କା। ମାନେ, ପର ଶାଢ଼ୀରେ? ପର ଶାଢ଼ୀରେ 50 ଟଙ୍କା ଲାଗବା। ଲାଗବା। ଯେ ବେଶୀ କ୍ୱାଣ୍ଟିଟିରେ ନେବା, ହଁ। ସିପିଂଟା ହେଟା ଆଡଜଷ୍ଟ କରିଦେସୁଁ ଆମେ। ଆଚ୍ଛା। ଯେନ୍ଟା ସିପିଂ ଲାଗସି ଆମେ କଷ୍ଟମରକେ ପଠେଇମୁ, ଏତ୍କି ସିପିଂ ଲାଗଲା, ଦେଇଦମୁ। ଆଚ୍ଛା, ଆଚ୍ଛା। ବାସ୍ ଏତ୍କି। ଚଲୋ, ଠିକ୍। ଏଇଟା ନାଇଁ କି ଫ୍ରି ସିପିଂ ନାଇଁ ହେଇପାରେ ଆମର, କାହିଁକି ଆମେ ଚିପେଷ୍ଟ ରେଟ୍ ଦେଉଛୁ, ସିପିଂଟା ଆପଣଙ୍କୁ ଦେବାର ପଡ଼ବା। ଚଲୋ, ଠିକ୍। ବହୁତ ବହୁତ ଧନ୍ୟବାଦ। ତ ଆପଣମାନଙ୍କୁ ଜାନି ସାରଲେ ସୁମିତ ଭାଇ କାଣା କହେଲେ, ହଁ। ଇ ଶାଢ଼ୀ ଆମକୁ 5000 କେତେ ବୋଇଲେ? 5300 ଟଙ୍କା। 5300 ଟଙ୍କା ପଡ଼ବା। ଏଟା ଦେଖୁନ୍, ୟେଲୋ କଲର ହେଇଛେ ପୁରା। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏ ବ୍ଲାଉଜ ପିସ୍ ନାଇଁ ବାହାରେ ଆଜ୍ଞା। ଇଥି ବ୍ଲାଉଜ ପିସ୍ ନାଇଁ ବାହାରେ? ନାଇଁ ବାହାରେ, ଦେଖୁନ୍। ଆଚ୍ଛା। ଏଥିରେ ବ୍ଲାଉଜ ପିସ୍ ନାଇଁ ଥାଏ। ଦେଖୁନ୍, ଆର୍ ଇତାର ଆଞ୍ଚଲଟା କେନ୍ତା ରହେବା? ତାର ଆଞ୍ଚଲ ବି ଗର୍ଜିୟସ୍ ରହେବା। ଆଚ୍ଛା, ପୁରା ସମ୍ବଲପୁରୀ ବାନ୍ଧ ଆଞ୍ଚଲ ଦେଖୁନ୍। ଏଟା ମାତ୍ର 4200 ଟଙ୍କା। 4200 ଟଙ୍କା। କଲେକ୍ସନ ଦେଖି ପାରୁଛନ୍ ଭାଇ, ଇ କଲେକ୍ସନ ତ ଆର୍ ଜବରଦସ୍ତ ହେଇଛେ ଦେଖୁନ୍। ଅରେଞ୍ଜ କଲରର ଆଞ୍ଚଲ ଅଛେ। ଅରେଞ୍ଜ କଲରର ଆଞ୍ଚଲ। ହଁ। ଆଚ୍ଛା, ଆଚ୍ଛା, ଦେଖୁନ୍। ଆଉ ପାଟ ଧଡ଼ି ଆସବା ଏଟା। ଏଟା ପାଟ ଧଡ଼ି। ପାଟ ଧଡ଼ି, ଫୁଲ ସାଇନିଂ ଏଟା। ଫୁଲ ସାଇନିଂ। ବଡି ଦେଖୁନ୍। ହଁ। ଅଛି କେତେ ସାଇନିଂ କରୁଛେ। ଏ ଦେଖୁନ୍, ପୁରା ଭଲସେ ଦେଖୁନ୍। ଆର୍ ଇତାର ଡିଟେଲ ଦେଖିଦେମା। ଭାଇ ସାହେବ, କଲେକ୍ସନ ଦେଖୁନ୍, ଇମିଡିଏଟ ବୁକ୍ କରୁନ୍, ନମ୍ବର ତ ମୁଇଁ ଦେଇ ଦେଇଛେ ଡିସପ୍ଲେରେ। ନେକ୍ସଟ ଦେଖୁନ୍, ଫୁଲ ସପ୍ଟାରେ ଶାଢ଼ୀ। ଆପଣମାନେ ଦେଖୁନ୍ ସାର୍, ଇ ଶାଢ଼ୀ ଘିନି ପକାବେ, ଯେନ୍ କିସମେ ଶାଢ଼ୀ ହେଇଛେ, ପିଓର ସୂତାରେ ଧଡ଼ି ଦେଖୁନ୍। ବଡ଼ ଧଡ଼ି ଦେଖୁନ୍। ଆରେ ବାହ, ଦେଖୁନ୍ କେନ୍ତା ହେଇଛେ ଶାଢ଼ୀ। ଦେଖୁନ୍ ଆପଣମାନେ, ଦେଖୁନ୍ ସାର୍, ଲୁଭେଇ ଯିବେ। ଦେଖୁନ୍ ପୁରା ଭଲ ଭାବେ। ତାର ଆଞ୍ଚଲ। ଆରେ ବାହ, ଝକାସ କଲେକ୍ସନଟେ ହେଇଛେ, ମାନବାକେ ପଡ଼ବା। ଇଥି ବ୍ଲାଉଜ ପିସ୍ ନି ବାହାରେ? ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା 5000 ଟଙ୍କାର ପଡ଼ବା। 5000 ଟଙ୍କା ଆମକୁ ଲାଗିଯିବା। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ପୁରା ସାଇନିଂ କଲେକ୍ସନ ଅଛି। ଆଚ୍ଛା, ଦେଖୁନ୍। 5300 ଟଙ୍କାରେ ପଡ଼ବା। 5300 ଟଙ୍କାରେ ଡବଲ ଧଡ଼ି। ଦେଖୁନ୍। ସାଇନିଂ କଲେକ୍ସନ ହେ ବୋଲି ରେଟ୍। ଆଜ୍ଞା। ଏଟା ପାଟ ଧଡ଼ି ଆସବା। ଆଚ୍ଛା। ଫୁଲ ସାଇନିଂ ଆସବା ଦେଖୁନ୍। ଏ ଦେଖୁନ୍, ପୁରା ଭଲସେ। ମାତ୍ର, ମାତ୍ର 5300 ଟଙ୍କା ଆପଣମାନଙ୍କୁ ଲାଗବା। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍। ପୁରା ଲୁକ୍ ଦେଖୁନ୍ ବଡିର କେନ୍ତା କାମ ହେଇଛେ। ମାତ୍ର, ମାତ୍ର 5300 ଆପଣଙ୍କୁ ଲାଗିଯିବା। ଆଉ ହେତାର ଯେନ୍ ଦେଖୁ, କହେମି ଦେଖାବାର ଲାଗି। ସେ ପାଟ ଡିଜାଇନ ଯେନ୍ଟା ବୋଲୁଥିଲେ। ଆଚ୍ଛା, ଆଚ୍ଛା, ଏ ଦେଖୁନ୍। ଏ ଦେଖୁନ୍। ଧଡ଼ି ଦେଖୁନ୍ କେତେ ବଢ଼ିଆ ଅଛେ। ଇମିଡିଏଟ ବୁକ୍ କରୁନ୍। WhatsApp number, calling number, address ସବୁ କିଛି ମେନସନ କରା ହେଇଛେ ଡିସପ୍ଲେରେ ଆଉ ଡେସ୍କ୍ରିପସନରେ। ଦେଖୁନ୍। ବ୍ଲାଉଜ ପିସ୍ ଆଭେଲେବଲ ନା ରହେ। ଇଥି ବ୍ଲାଉଜ ପିସ୍ ଆଭେଲେବଲ ନାଇଁନ। ତ ଆମକୁ ଏକ୍ସଟ୍ରା ଘିନବା ଲାଗି ପଡବା? ହଁ। ଇନୁ ମିଲିଯିବା କି ଆଉ କେନ୍ସି ଠାନକେ ଯିବାକୁ ପଡବା? ମିଲିଯିବା, ମ୍ୟାଚିଂ ଥିବା ବେଲେ ଆମେ ଦେଇଦେମୁ। ଆଚ୍ଛା, କେତେ ରେଞ୍ଜ, କେତେ ପ୍ରାଇସ୍ କେତେ ରହେବା? ଏଇଟା 4800। ନାଇଁ, ବ୍ଲାଉଜ ପିସ୍? Blouse piece 100। 100 ଟଙ୍କା। 100 ଆସି, 120 ଆସି, 130 ଆସି, 150 ଟଙ୍କା। ଆଚ୍ଛା, 80 CM ର? 80 CM। Material ନେବେ ଅଲଗା ରେଟ୍ ଆସି। ଆଚ୍ଛା, ଆଚ୍ଛା। ତ ଦେଖୁନ୍। ଗ୍ରୀନ ମେହେନ୍ଦି କଲର। ଦୁଇଟା ଭେରାଇଟି ରହୁଛେ, ନି କେଁ? ହଁ, ଦୁଇଟା କଲର ଆସିଯିବା। ହଁ, ହଁ। ଏ ଦେଖୁନ୍, ଗୁଟେ ନ୍ୟୁ ଲୁକ୍‌ରେ ସମ୍ବଲପୁରୀ ଶାଢ଼ୀ। ଆଉ ଆପଣମାନଙ୍କୁ ଏଇଟା ବହୁତ ବହୁତ ମାନବା। ଦେଖୁନ୍, କଲର କମ୍ବିନେସନ ଆଉ ଟେକ୍ସଚର ଦେଖୁନ୍, ଦେଖି ପାରୁଛନ୍? ବଡି ଆସବା। ହଁ। ତାର ଆଞ୍ଚଲ ଆସବା। ପାଟ ସୂତାରେ ଆପଣମାନଙ୍କୁ ରୁଦ୍ରାକ୍ଷ ଡିଜାଇନ ମିଲବା। ଅଲଗା ଆଞ୍ଚଲ ଅଛି ଦେଖୁନ୍। ପୁରାପୁରି ଡିଫରେଣ୍ଟ ଆପଣମାନଙ୍କୁ ଆଞ୍ଚଲ ବାନ୍ଧ ମିଲୁଛେ। ଏଇଟା 5300 ଟଙ୍କା। 5300 ଟଙ୍କା ରହେବା। ଭାଇ, ଇ କଲେକ୍ସନ ଦେଖୁନ୍, ଇ କଲେକ୍ସନ ନାଇଁ ଦେଖଲେ ତ ଆଉ କେନ୍ କଲେକ୍ସନ ଦେଖଲେ? ଦେଖୁନ୍। ଏଟା ତାର ଫୁଲ ବଡି ଦେଖୁନ୍। ଓ ଭାଇ, କଲେକ୍ସନ ଦେଖୁନ୍ କେନ୍ତା ହେଇଛେ, ମାନେ ଯେନ୍ଟା ପାଟ ଶାଢ଼ୀ ବୋଲସନ୍, ବାପ୍ତା ପାଟ, କଟନ ପାଟ ବୋଲସନ୍, ପୁରା ହେନ୍ତା କାମ ହେଇଛେ। ସବୁଥି ବ୍ଲାଉଜ ପିସ୍। ଇ ସବୁଥି ବ୍ଲାଉଜ ପିସ୍ ରହେବା। ଏଟା 4600 ଟଙ୍କା। 4600 ଆମର ଲାଗି ରହେବା। ଆଉ ପେରେ ପେରେ ଡିଜାଇନରେ ଯେନ୍ ଖୋଜୁଥିସନ୍, ହଁ, ବେଶୀ ମାଗୁଥିସନ୍, ଦେଖୁନ୍। ହଁ, ହଁ, ଦେଖୁନ୍। କେତେ ପିସ୍ ଆଭେଲେବଲ। ଏଭରଗ୍ରୀନ କଲେକ୍ସନ ଦେଖୁନ୍, ସଦାବାହାର କହଲେ କଲେକ୍ସନ, ଇତାର ଡିମାଣ୍ଡ ସବୁବେଲେ ରହୁଛେ। ଦେଖୁନ୍, ସବୁବେଲେ ଡିମାଣ୍ଡ ରହୁଛେ। ସବୁଟା ଆଭେଲେବଲ ଆସିବ। ହଁ। ଆଉ ଏନ୍ତା ରେଟ୍‌ର, ଆଉ ଦେଖୁନ୍, ଥପି ଥପି ଅଛେ, ସବୁଟା ତ ଦେଖେଇ ନା ହେଥିଲାଗି, ହଁ, ଆମେ ରଖିଦେଇଛୁ। ହଁ। ସବୁଟା ଦେଖାଲୁ। ହଁ। ସେ ନୂଆ କଲେକ୍ସନ ଯେନ୍ଟା କହିଥିଲୁ, ହଁ, ସେଟା କି ସୂତା ଉପରେ କି ପାଟ ଉପରେ? ଦୁଇ ଉପରେ ଦେଖାମା। ଆଚ୍ଛା, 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 ଠିକ୍। ଯେନ୍ଟା ହେବା ପୁରା ଖୁଲି ଖୁଲି ଦେଖାମା, ଯେନ୍ଟା ହେବା ପୁରା ଅଧା ଦେଖାମା। ଆଚ୍ଛା, ଆଚ୍ଛା। ଯେ ସୋମେଶ ଆଜ୍ଞା, କିଛି ଅଫର ଉପରେ ଡିସକାଉଣ୍ଟ କିଛି ନାଇଁ ଦିଅନ୍? ନାଇଁ ଆଜ୍ଞା ଆମର। ହଁ। ବାକି ଯେନ୍ ରେଟ୍ ଅଛେ, ଘରକେ ଆଇଲେ ଜାନି ଯିବେ କି କେତେ ଶସ୍ତା ରେଟ୍ ଅଛେ। ଆଚ୍ଛା, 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 ଠିକ୍। ସୁମିତ ଭାଇ, କଣ୍ଟିନ୍ୟୁ କରୁନ୍। ଆର୍ ଦେଖୁନ୍, ଇ କଲେକ୍ସନ କି। ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ପାଟ ଧଡ଼ି ଉପରେ ଆସବା। ହଁ, ହଁ, ହଁ। ଦେଖୁନ୍ କଲେକ୍ସନ। ଇଥି ୱାର୍କ ଅଛେ? ଦେଖୁନ୍, ଏଟା ୱାର୍କ। ୱାର୍କ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଏଟା ଫାଇନାଲ ରେଞ୍ଜ କେତେ ରହେବା ଆମର ଲାଗି? 5500 ଟଙ୍କା। 5500? ହଁ, ୱାର୍କ ବାଲା ଦେଖୁନ୍। ଭାଇ ଦେଖୁନ୍। ଆଚ୍ଛା, ମାନେ ଦାମ ପୁରା ଉତରି ଯାଇଛେ କହେଲେ ଚଲେ। ଦେଖୁନ୍, ଦାମ ପୁରାପୁରି ଉତରି ଯାଇଛେ। ଏଟା ଗୋଟେ କଲର ଦେଖୁନ୍। ଏ ଦେଖୁନ୍, ଆର୍ ଗୁଟେ କଲର ଦେଖୁନ୍। 5500। 5500। ଏଟା ବି ଗୋଟେ ଦେଖୁନ୍, 5500। 5500। ଦେଖୁନ୍, ଇ ଶାଢ଼ୀ ଆଘ 6500 ଥିଲା, 6500। ଇତାର ଦାମ ଆମେ ଜାନି ନାଇଁ ପାରଲା। ଏଟା ବି 5.5। 5500 ନାଇଁ? ଗୋଟେ ଭେରାଇଟି ଦେଖୁଛେଁ ପରେ। ଦାମ ପୁରାପୁରି ଉତରି ଯାଇଛେ ଦେଖୁନ୍, 1000 ଟଙ୍କା ପୁରା ଉତରି ଯାଇଛେ। ଏ ଦେଖୁନ୍। Blouse piece work. ଇତାର ଆପଣ ଖାଲି ଫଟୋ। ହଁ, ହଁ। ଫଟୋ ମାଗି ପକଉନ୍, ଫୁଲ ଫଟୋ। ହଁ। ଟିକ୍ ମାରି କରି ଦେଇ ଦଉନ୍, ଚାରଟା ଅଛେ। ହଁ। ଟିକ୍ ମାରି କରି। ତ ଫଟୋ ଆପଣ କେନ୍ କଣ୍ଡିସନରେ ଆମକୁ ଯୁଗାବେ? ସବୁ ଶାଢ଼ୀର କି କେନ୍ତା? ଆପଣ ଯେନ୍ଟା ଟିକ୍ ମାରବେ, ହେ ଫଟୋ ପଠେଇବା ନା। ଆଚ୍ଛା, ଆଚ୍ଛା, ଆମକୁ ଯେନ୍ଟା ଚଏସ୍ ଲାଗବା, ସେ ଶାଢ଼ୀର ଫଟୋ ଦେଲେ, ତାର ଫୁଲ ଫଟୋ ଦେବେ। ଆଚ୍ଛା, ଠିକ୍। କନଫ୍ୟୁଜନ। ସବୁଟା 5500 ଟଙ୍କା। ଆଚ୍ଛା, ଏକ, ଦୁଇ, ତିନ୍, ଯେନ୍ଟା ବି ନେଲେ 5500। ଠିକ୍, ଇ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ନୂଆ ଆଇଛେ। ଇ ଶାଢ଼ୀକେ ଟିକେ ଭଲସେ ନିଘା କରବେ। ଆଉ ବୁନେଇ ଦେଖୁନ୍ କେନ୍ତା ହେଇଛେ। କେତେ ସାଫ ହେଇଛେ ଦେଖୁନ୍। ପୁରା ସାଫ୍ଟ ୱାର୍କ। ବୁନକର ଆଜ୍ଞାକୁ ଯେତେ ଧନ୍ୟବାଦ କରଲେ ବି କମ୍ ହେଇଯିବା। ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ ସାଇଡ୍ ଦେଖୁନ୍, କେତେ ସୁନ୍ଦର ହେଇଛେ। ଏଇଟା 6000 ଟଙ୍କା ଦେଖୁନ୍। 6000। ହଁ। ତାର ଗୋଟେ ବ୍ଲୁ କଲର ଆସବା ଦେଖୁନ୍। ଆଚ୍ଛା, ଇ ପ୍ୟାଟର୍ନରେ? ଇ ପ୍ୟାଟର୍ନ, ସେମ୍ ପ୍ୟାଟର୍ନରେ। ସେମ୍ ପ୍ୟାଟର୍ନରେ। ଟିକେ ଅଲଗା, ନାଇଁ, ବନେ ଅଲଗା ଅଛେ। ଏ ଦେଖୁନ୍। ମାଛ ଧଡ଼ି। ମାଛ ଧଡ଼ି, ନାଇଁ କେଁ? ବାକି ଦେଖୁନ୍, ଇଥି ଝୁଟି ପଡ଼ିଛେ, ଇଥି ଝୁଟି ସାନଟା ଅଛେ, ଇଥି ବଡ଼ଟା ଅଛେ। ଦେଖୁନ୍, ଆଉ ଗୁଟେ କଲେକ୍ସନ, ଇତାର ୱାର୍କ ଆପଣମାନେ ଭଲସେ ଦେଖବେ। ଦେଖୁନ୍, ଆପଣମାନଙ୍କୁ ଧଡ଼ି କାମ ମିଲବା। ଇଟା କାଣେ ଧଡ଼ି ନାଇଁ? ହଁ। ଆଚ୍ଛା, ଦେଖୁନ୍। କାଣେ ଧଡ଼ିର କେତେ ପିସ୍ ଅଛେ ଦେଖୁନ୍। ଆଚ୍ଛା, ଆଚ୍ଛା। ଏଟା ଆପଣ ଯେନ୍ଟା ଟିକ୍ ମାରବେ, ହଁ, ହଁ, ତାର ଫଟୋ ପଠେଇ ଦମୁ। ଫୁଲ ଫଟୋଟା ମିଲିଯିବା। ପିଙ୍କ କଲର ଦେଖିଲେ ତାର ଡିଜାଇନ ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଇତାର ଦାମ ଆମକୁ ଜାନବାକେ ମିଲବା ତ? ହଁ, ମିଲବା ଯେ। ଆଚ୍ଛା। ପହଲା ଡିଜାଇନ ଭେରାଇଟି ଦେଖି ଦଉ। ଇତାର ଇ ଡିଜାଇନର ସେମ୍ ପର୍ପଲ କଲର ବି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଭିତରେ ଅଛେ। ରହି ଯାଇଛେ। ବାକି ପର୍ପଲର ଦରକାର କହିଲେ ଆପଣ ଦିଲେଇ ପାରବେ। ମିଲିଯିବା। ଏଇଟା ଆଚ୍ଛା। ପର୍ପଲ କଲର ଗୁଟେ। ହଁ। ଦେଖୁନ୍, ତିନି କଲର। ଯେନ୍ଟା ଟିକ୍ ମାରି ପଠାବେ, ଆଚ୍ଛା, ସେଟା ମିଲିଯିବା। ଏଇଟା 5800 ଟଙ୍କା ଲେଖା। ଆଚ୍ଛା, ଏକ, ଦୁଇ, ତିନି ଯେନ୍ଟା ବି ନେଲେ 5800। ହଁ। ଠିକ୍, 5800। ପର୍ପଲ କଲର ବି ଅଛେ ଇତାର। ଇ ସେମ୍ କଲର, ସେମ୍ ପ୍ୟାଟର୍ନରେ। ଆଚ୍ଛା। ଇ ସେମ୍ ପ୍ୟାଟର୍ନରେ ଇ କଲର ଅଛେ। ଇ କଲର। ତିନିଟା ଦେଖା ହେଇଛେ। ହଁ। ଏଟା 10 ପିସ୍ ଅଛେ। 10 ପିସ୍, ଭାଇ। ଅଲଗା ଅଲଗା କଲର ଅଛେ, ଭିତରେ ଅଛେ, 10 ପିସ୍ ଅଛେ। ଆହା। ଏ ଦେଖ। ଖୁଇଲା ବେଲକେ ଇହାଦେ ଶାଢ଼ୀ ଦେଖାମା। ଗୁଟେ ଗୁଟେ ଡିଜାଇନ ଦେଖ, ଏ ଦେଖ। ଇ କଲର ବାହାରଲା। ହଁ, ହଁ। ଏଟା 10 ପିସ୍ ଅଛେ। 10 ପିସ୍। ଯେ ଜଲଦି ଆଇବେ ମିଲବା, ଫେର ଲେଟ୍‌ରେ ଆଇବେ, କବେ 10 ପିସ୍ ଦେଖାଲେ ଭିଡିଓରେ। ହଁ। ଘରକେ ଆଇଲେ ନାଇଁ ନ। ସରିଗଲା ବୋଇଲେ ହେବା। ଦେଖୁନ୍। ମାନେ ସବୁ ଅଛେ, ଯେନ୍ଟା ଅଛେ ସିଲେକ୍ଟିଭ ଲାଗୁଛେ, ଏଟା ଦେଖା ହଉଛେ। ଚଲୋ ଠିକ୍। ଏ ଦେଖୁନ୍। ଭାଇ, ଇ ଶାଢ଼ୀ ଦେଖୁନ୍, ପୁରା ପାଟ ଶାଢ଼ୀ ଲେଖେ ବୁନା ହେଇଛେ। କେତେ ବଢ଼ିଆ କାମ ହେଇଛେ ଦେଖୁନ୍। ପୁରା ପାଟ ଶାଢ଼ୀ ଲେଖେ ବୁନା ହେଇଛେ ଦେଖୁନ୍, ପଇସା ଉସୁଲ ହେଇଯିବା। ଆଉ ଶାଢ଼ୀର ଚମକ ଦେଖୁନ୍ କେନ୍ତା ହଉଛେ, ପୁରା ଦର୍ପଣ ଲେଖେ। ଆର୍ ହଁ। ତାର ପିଙ୍କ କଲର ବଡି ଦେଖୁନ୍। ବଡିଟା ନାଇଁ କେଁ? ବହୁତ ସୁନ୍ଦର କାମ ହେଇଛେ। ଇତାର ଦେଖୁନ୍, ଆଉ ଗୋଟେ କଲର ଆସବା। ଆଚ୍ଛା, ଇ ଡିଜାଇନରେ? ହଁ, ଦେଖୁନ୍ ସେ। ଆଚ୍ଛା, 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 ବଢ଼ିଆ ଲାଗଲା ଇ ଦୁହି କଲର। ଆର୍ କେତେ କହୁଛନ୍? ଇଟା 7000 ଟଙ୍କା ପଡ଼ବା। ଆଚ୍ଛା, 7000? ହଁ। 7000 ଟଙ୍କା ରହେବା। ଆରେ ବାହ, ଦେଖୁନ୍। ଇଟା ଦେଖୁନ୍। ପୁରାପୁରି ହିଡେନ କଲେକ୍ସନ ଦେଖୁନ୍, ସୁମିତ ଭାଇ ଇଟା ଲୁକେଇ ରଖିଥିଲେ, ଆଜି ଇଟା ଦେଖବାକେ ମିଲୁଛେ। ଫୁଲ ବଡି। ତାର ଆଞ୍ଚଲ। ଦେଖୁନ୍ କଲେକ୍ସନ। ଇଟା ଦେଖିଲେ, ହେଲା। ଆଞ୍ଚଲ ଦେଖିଲେ ତ? ହଁ। ଆଉ କଲେକ୍ସନ। ଏ ଦେଖୁନ୍ କଲେକ୍ସନ। ପୁରାପୁରି ହିଡେନ କଲେକ୍ସନ ଦେଖୁନ୍, ମହା ତରସରେ ଆଜି ଦେଖବାକେ ମିଲଲା। ଇଟା ଆପଣମାନଙ୍କର ଲାଗି ସୁବର୍ଣ୍ଣ ସୁଯୋଗ ହେ, ଫଟାଫଟ ବୁକିଂ କରୁନ୍। ଆର୍ ଇଟା ଦେଖୁନ୍, ଯୁଡ଼େ ହେଲା। ହଁ, ହଁ। ଇଟା 7000 ଟଙ୍କା ପଡ଼ବା। ଇଟା ଆମର ଲାଗି 7000 ରହେବା। ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍। ଇଟା ଦେଖୁନ୍। ଦେରି କରବେ ତ ଦେଖୁନ୍ ଦାମ ବଢ଼ିଯିବା, ଆଉ କିଏ ଘିନି ନେଇଯିବେ। ଦେଖୁନ୍, ଦେରି କରବେ, ଆଉ କିଏ ଘିନି ନେଇଯିବେ, ଦାମ ବଢ଼ବା। ହଁ। ଇଟା ବ୍ଲାଉଜ ପିସ୍ ୱାର୍କ ଆସବା, ଇଟା 7000 ଟଙ୍କା ପଡ଼ବା। 7000 ଟଙ୍କାରେ ଏତ୍କି ହେଭି ୱାର୍କ, ସେଥି ଫେର୍ ବ୍ଲାଉଜ ପିସ୍ ୱାର୍କ। ଇଟା ବ୍ଲାଉଜ ପିସ୍। ଦେଖୁନ୍ କଲେକ୍ସନ। ଦେରି କରଲେ ଆଉ କିଏ ଘିନି ନେବେ। ହଁ। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ମନମୋହିତ କଲେକ୍ସନ ହେ। ପୁରା ଗନି ଗନି ଛଟା ଧଡ଼ି, ମାଛ ଧଡ଼ି, ପାଟ ଧଡ଼ି ମିଲୁଛେ। ଦେଖୁନ୍ କଲେକ୍ସନ। ଫୁଲ ବଡି ଦେଖିଲେ? ମାତ୍ର, ମାତ୍ର 7000 ଆପଣମାନଙ୍କୁ ଲାଗିଯିବା। ଏଥର ଦେଖୁନ୍, ଆର୍ ଗୁଟେ ବୱାଲ କଲେକ୍ସନ। ଇଟା ବି ଗୁଟେ 7000 ଟଙ୍କା। 7000 ଟଙ୍କା। ଦେଖୁନ୍। ୱାର୍କ ଆସବା। ଦେଖୁନ୍। ତାର ଫୁଲ ବଡି ଦେଖୁନ୍, ଏନ୍ତା ଆସବା। ପୁରା ଧମାକେଦାର କଲେକ୍ସନ ଦେଖୁନ୍। ଶାଢ଼ୀ ଯେନ୍ କିସମେ ହେଇଛେ, ପିନ୍ଧିକିରି ଭଟା ଦି ବାହାରି ଯାଇଛନ୍। ମାନେ ତେଲୁଗୁ ଫିଲ୍ମ ଷ୍ଟାର୍ଟ ହେଲେ କେନ୍ତା ଧୁଇଲ ଛୁଟି ଆସି, ପୁରା ହେନ୍ତା ଧୁଇଲ ଛୁଟି ଯିବା ଦେଖୁନ୍। ପୁରା ହେନ୍ତା ଶାଢ଼ୀ ହେଇଛେ ଦେଖୁନ୍। ଖାଲି ୱାର୍କ ଦେଖୁନ୍। ୱାଓ, କ୍ୟା ବାତ ହେ! ଦେଖୁନ୍, ମସ୍ତ ଲାଗଲା। କି ଦାମ କେତେ କହୁଛନ୍? ଇଟା ବି 7000। ହଁ। ଦେଖୁନ୍, 7000 ଟଙ୍କା। ସୁମିତ ଭାଇ ଘରେ ହିଡେନ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ପୁରା ଦାମ ଉତରି ହେଇଛେ। ଦେଖୁନ୍, ଆର୍ ଇ କଲେକ୍ସନ ଦେଖମା। ଆରେ, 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 ଆରେ। ଇଟା ପୁରା ନୂଆ ପ୍ୟାଟର୍ନ। ଇବା ଗୁଟେ ଧଡ଼ି ଫେର୍ ଏତ୍କି ଉଷାର। ହଁ, ଆର୍ ଧଡ଼ି ଦେଖୁନ୍ କେତେ ଅଲଗା ଅଛେ। ହଁ, ହେଟା ଦେଖୁଛେ ଫେର୍ ତାରା ଆଉ ରୁଦ୍ରାକ୍ଷ ଅଛେ। ଆର୍ ଦେଖୁନ୍। ଗ୍ରୀନ ରେ ବ୍ଲାକ୍ ଆଞ୍ଚଲ ଅଛେ। ତାର ଫୁଲ ବଡି ଏନ୍ତା ଆସବା, ତାର ଆଞ୍ଚଲ ଏନ୍ତା ଆସବା। ପୁରା ହିଡେନ କଲେକ୍ସନ ଦେଖୁନ୍, ଆଜି ଆଞ୍ଚଲ ବି ଦେଖୁନ୍। ଦେଖବାକେ ମିଲୁଛେ। ବଢ଼ିଆ ଅଲଗା ଅଛେ। ଇଟା ମାଛ ଏ ନି? ହଁ। ମାଛ ଏ, ମାଛ ଏ। ତାର ଆଉ ଗୁଟେ କଲର। ଆଚ୍ଛା, ଆଚ୍ଛା, ଦେଖୁନ୍। ବହୁତ ମାନେ ଖାସ୍ କଲେକ୍ସନ ଟେ ଆଜି ଦେଖବାକେ ମିଲଲା। ଏଟା 7200 ଟଙ୍କାର। 7200 କି ଆଉ କିଛି କମ୍ ହେବା? ନାଇଁ, ନାଇଁ, 7200। ସୋମେଶ ଭାଇ, କିଛି ତ କମ୍ କର। ନାଇଁ, ପୁରା 7200 ହେ। ପୁରା 72। ତ ଆମର ଲାଗି ଏଟା 7200 ଟଙ୍କା ରହେବା। ଏ ଦେଖୁନ୍, ଲହରୀ ସପଟା, ଗୁଟେ ନାଇଁ, ଦୁଇ ଦୁଇଟା, ଦୁଇ ଦୁଇଟା ଲହରୀ ସପଟା। ଅରେଞ୍ଜ କଲର ଦେଖିଲେ। ଆଚ୍ଛା, ବାପରେ, ଅରେଞ୍ଜ ବଡିରେ ଯେନ୍ କାମ ହେଇଛେ, ପୁରା ଖତରା ଚମକ ହଉଛେ ଏଇଟା। ଏଟା ଗୋଟେ ଦେଖୁନ୍, ପିଙ୍କ କଲର। ହଁ, ଦେଖୁନ୍, ଉପରେ ଦୁଇଟା ଧଡ଼ି ଆର୍ ତଲେ ରହୁଛେ ଚାରଟା ଧଡ଼ି। ବଢ଼ିଆ ଲାଗଲା। Red colour. ଏ ଦେଖୁନ୍। କଲର ଅପସନ୍ସ ଅଛି, ଦେଖୁନ୍। ତିନଟା କଲର, ତିନଟା ଚଏସ୍। 7500 ଟଙ୍କା। ଯେନ୍ଟା ବି ନେଲେ 7500। 7500। ଅରେଞ୍ଜ, ଲାଲ, ପିଙ୍କ, ଯେନ୍ଟା ବି ନେବେ 7500। ଆର୍ ଇ କଲେକ୍ସନ ତ ପୁରା ଦେଖୁନ୍ ଘାୟଲ କରି ନଉଛେ। ପୁରା ଭଲସେ ଦେଖୁନ୍। ପୁରା କେତେ ବଢ଼ିଆ। ଆଚ୍ଛା, ଇଟା କାଣା ମୟୂରୀ ଚୁଲ୍ ହେ କି କାଣା ଏଟା? ହଁ, ମୟୂରୀ ଚୁଲ୍। ମୟୂରୀ ଚୁଲ୍ ହେ। ଆଚ୍ଛା, ଆଚ୍ଛା, ଦେଖୁନ୍, ତିନ୍ ତିନଟା ଧଡ଼ି ସପଟା। ଏ ଦେଖୁନ୍ କାମ, ବନ୍ୟ ଜୀବଜନ୍ତୁ, ଝୁଟି, ଗଛ ଖୁଁଟ, ଗମଲା ଗୁମଲି ସବୁ ଡିଜାଇନ ହେଇଛେ। ବ୍ଲାଉଜ ପିସ୍ ବି ମିଲବା। ହଁ, ସବଟା କାମ ହେଇଛେ, ବ୍ଲାଉଜ ପିସ୍ ଆଭେଲେବଲ। ଦେଖୁନ୍, ବ୍ଲାଉଜ ପିସ୍ ବି ମିଲୁଛେ ସବଟା ଶାଢ଼ୀରେ। ବଲ୍ଲେ ବଲ୍ଲେ ହେଇଗଲା କଲେକ୍ସନ ଦେଖୁନ୍। ଏଟା ମାତ୍ର 8000 ଟଙ୍କାର ହେ। 8000 ଆମର ଲାଗି ରହେବା। ଭାଇ, ଇ କଲେକ୍ସନ ଦେଖୁନ୍। ଏଟା ବ୍ଲାଉଜ ପିସ୍। ପୁରା ଦେଖୁନ୍, କାଁ କହେମି ଯେ ପୁରା ନୂଆ ଭୁଆସେନ୍ ବାହାରିଲା ଲେଖେ ବାହାରିବେ ଦେଖୁନ୍। ଏଟା ଦେଖୁନ୍, ଯୁଡ଼େ କଲର ଆଭେଲେବଲ ଆସବା। ଓ ଭାଇ, ସ୍ୱର୍ଗ ପରୀ ବାହାରିଲା ଲେଖେ ବାହାରିବେ ଦେଖୁନ୍। ଦୁଇଟା ଭେରାଇଟି ଆମକୁ ମିଲିଯିବା। ଦେଖୁନ୍, ଯେନ୍ଟା ଆପଣମାନକୁ ଭଲ୍ ଲାଗୁଛେ ନଉନ୍। ପିଙ୍କ। ଆଗୋ, ଇ ଡିଜେ ବକ୍ସ ମୋର୍ କେବେ ବନ୍ଦ ହେବା ଯେ? ତାର ଆଞ୍ଚଲ। ହଁ, ଏ ଦେଖୁନ୍। ମାନେ ବୈତ ଉପରେ ନର୍ତ୍ତକୀ। ହଁ। ବାପ ରେ ବାପ, ମାନେ ବଡିରେ ଯେନ୍ତା ପ୍ୟାଟର୍ନ, ଆଞ୍ଚଲ, କାଁ ବୋଲସେ ରେ? ବ୍ଲାଉଜ ପିସ୍‌ରେ ବି ହେନ୍ତା ବାନ୍ଧ ନାଇଁ କେଁ? ଏଟା 9000 ଟଙ୍କା ଦୁଇଟା। ଏଟା 9000। ହଁ, ଏଟା ତାର ଆଉ ଗୋଟେ କଲର ଦେଖେଇଦେଲି ନା? ହଁ, ହଁ। ଗ୍ରୀନ। ହଁ, ଏଟା ବି 9000, ଏଟା ବି 9000। ବହୁତ ସୁନ୍ଦର କଲେକ୍ସନ। ଆର୍ ଇ ଶାଢ଼ୀକେ ଦେଖୁନ୍ କେନ୍ତା ହେଇଛେ। ଓ ଭାଇ, ଦେଖୁନ୍, ପୁରା ପାଟ ଶାଢ଼ୀ ପିନ୍ଧଲା ଲେଖା ଲାଗବା। ଦେଖୁନ୍, ଡିଜାଇନ ଯେନ୍ କିସମେ ହେଇଛେ, ଖତରନାକ ଚମକୁଛେ ଶାଢ଼ୀ, ଦେଖି ପାରୁଛନ୍। ସାଇନିଂ କରୁଛେ। ତାର ଫୁଲ ବଡି ଦେଖୁନ୍। ଭାଇ, ଦେଖୁନ୍ କଲେକ୍ସନ। ଆରେ ଭାଇ, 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 ଦେଖୁନ୍, ଗନୁଥିଲେ ଗନୁଥିବେ, ଧଡ଼ି ଯେତକିଟା ପଡ଼ିଛେ ଯେ ସାତଟା ଧଡ଼ି। ଏଟା 7700 ଟଙ୍କା। ବାଗୋ, ସାତ ଧଡ଼ି ନେଲେ ବି 700। 700 ଟଙ୍କା। ଦେଖୁନ୍ କଲେକ୍ସନ। ଏଟା ବ୍ଲାଉଜ ପିସ୍ ରେ ୱାର୍କ ଆସବା। ବ୍ଲାଉଜ ପିସ୍ ରେ ୱାର୍କ। ହଁ। ଇହାଦେ ମହା ଜୋରସୋର ଚଲୁଛେ, ଯାହାକେ ଦେଖ ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ ଦରକାର ବୋଲୁଛନ୍, ସେଟା ବି କମ୍ ଦାମରେ। ଇଟା ତ କମ୍ ଦାମ ବିଲକୁଲ ନାଇଁ ଆସେ। ଏଟା 8000 ଟଙ୍କା ପଡ଼ବା। ଇଟା 8000। ହଁ। ବାପରେ, ମୁଇଁ ଭାବୁଥିଲି ଟିକେ ଏତକା ଯିବା କେଁ? ନାଇଁ, ନାଇଁ। ବାକି ହେତକିରେ ନୁହେଁ, ସମସ୍ତେ ଆରାମ ସେ ଘିନି ପାରବେ। ଦେଖୁନ୍ ପୁରା ଶାଢ଼ୀର କାମ। ଆର୍ ଇଏ ବାଗୁ ପୁରା ବତି ଖୁମ୍ବା ଲେଖେ ଇ ଶାଢ଼ୀ ମାନେ ଜଲୁଛେ। ଆପଣ ମାନେ ଦେଖୁନ୍, ଅନ୍ଧାର ରାଏତ ଥି ଯଦି ଯିବେ, ଦିନ ଛୁଟି ଯିବା। ଦେଖୁନ୍ ପୁରା କେନ୍ କିସମେ ଚକଚକଉଛେ, ପୁରା ରେଡିୟମ ଲେଖେ ହେଇଛେ। ଆର୍ ଦେଖୁନ୍, ରୟାଲ ବ୍ଲୁ ରେ ଆଁଚଲ ଆର୍ ବାନ୍ଧ, କାଣା କହେମି ଦେଖୁନ୍। ବ୍ଲାଉଜ ପିସ୍ ର ୱାର୍କ। ବ୍ଲାଉଜ ପିସ୍ ରେ ୱାର୍କ। ପୁରା ଆଁଚଲର ବାନ୍ଧରେ ରହୁଛେ, ଡେବ୍ରିଗଡ଼ର ଜିଲ୍ଲା ମଜୁର। ପୁରା ଥୁଇ ନେଇଛନ୍। ଦେଖୁନ୍। ଏଟା ତାର ଫୁଲ ବଡି ଦେଖୁନ୍। ଏ ଭାଇ, କଲେକ୍ସନ ଦେଖୁନ୍। ସାଙ୍ଗେ ସାଙ୍ଗେ ଘିନି ନଉନ୍, ନାହେଲେ ଆର୍ କିଏ ଘିନି ନେବେ, ଆପଣ ମାନେ ଆଁ ଫାଟି ଦେଖୁଥିବେ। 9700 ଟଙ୍କାର। ନାଇଁ ଶୁଭଲା ସୁମିତ ଭାଇ। 9700। 9700। ଦେଖୁନ୍, ସେଲ୍ ଲାଗିଗଲା। Same collection. Same collection ଦେଖୁନ୍। ଏଟା ବି 9700। 9700। 9700। ଏ ଦେଖୁନ୍, 9700। ଆପଣ ମାନେ ଇ ଶାଢ଼ୀ ଦୁସରା ଠାନେ ଶସ୍ତା ମିଲବା ଖୁଜବାର ଚକ୍କର ଥି ଦେରି ନାଇଁ କରବେ। ନାଇଁ ହେଲେ ସୁମିତ ଭାଇ କାଣା ହେବା? ଇ ଶାଢ଼ୀ ଆଉ କିଏ ଘିନି ନେଇଯିବେ। ଆଉ କିଏ ଘିନବେ ଆଉ ଯାହାର କିସ୍ମତରେ ଥିବା ସେ ଘିନବା ଆଉ। ହଁ, ଆଉ ଶସ୍ତା ବୋଲି ଖୁଜବେ ବେଲେ ଆଉ କିଏ ଘିନି ନେଇଯିବେ। ହଁ, ସୁମିତ ଭାଇ, ତାର ଦାମଟା ଆମେ କ୍ଲିୟର ହେଇ ନାଇଁ ପାରଲୁ। 9700। 9700, ଭାଇ, ଭାଇ, ଭାଇ। ଓ ଭାଇ, ଦେଖୁନ୍, ମତେ ତ ଇ ଶାଢ଼ୀ ପୁରାପୁରି ବହିଆ ପାଗଲ କରିଦେଲା। ଦେଖୁନ୍, ଡିଜାଇନ ଯେନ୍ କିସମେ ହେଇଛେ। ଏ ଭାଇ, ଦେଖୁନ୍, ଇ ଶାଢ଼ୀକେ ହାତ ଛଡ଼ା କରବେ ବେଲେ ମୁଡ ପିଟି ହଉଥିବେ, ହାଫସି ହଉଥିବେ। ଦେଖୁନ୍, ରାତି ଝୁମରା ନାଇଁ ଲାଗେ, ଭୋକ୍ ସୋସ୍ ନାଇଁ ଲାଗେ। ଏଟା ମିଲନ କାମ ହେଇଛେ। ବ୍ଲାଉଜ ପିସ୍ ଆଏବା କି ନି? ଆଏବା, ଆଏବା। ଆଏବା, ନାଇଁ ଦେଖାଲେ କେନ୍ତା ବିଶ୍ୱାସ କରମୁ? ଦେଖଲେ କିରି ବିଶ୍ୱାସ କରୁ। ମିଲନ ଶାଢ଼ୀ ଥି ବ୍ଲାଉଜ ପିସ୍ ମିଲବାଟା ଇମ୍ପସିବଲ ହେ। ଏ ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ମୁଇଁ ସୁମିତ ଭାଇ ଟିକେ ଜହ ଦାମ ବତଉଛନ୍। ସୁମିତ ଭାଇ, ତମେ ଦାମ ଠିକ୍ ଲଗ। ଏଟା ପୁରା ଠିକ୍ ଟା 11,000 ଟଙ୍କା। ବାବୁ, 11,000? 11,000। ଯେ 11,000 ନୁ କି 100 ଅଧେ ବି କମ୍ ନାଇଁ ହୁଏ? ଆଉ କମ୍ ନାଇଁ ହୁଏ ଆଜ୍ଞା, ପୁରା ହୋଲସେଲ ରେଟ୍। ପୁରା ହୋଲସେଲ ରେଟ୍। ନା ହେଲେ କେତେ ତକ୍ ଆସିଯିବା ଇଟା? ଦୁକାନେ ତ କେତନି କେତେ ରେଟ୍। କେତନି କେତେ? ମାନେ ଇଟା ଖାଲି ଇନୁ ଲାଗବା 11,000। 11,000। ଚାଲ, ଠିକ୍ ହେ। ଏ ଦେଖୁନ୍ କଲେକ୍ସନ। ଇଟା ଗୁଟେ ଦେଖୁନ୍ କେନ୍ତା ଡିଜାଇନ ହେଇଛେ। ସୁମିତ ଭାଇ, ହେ କଲେକ୍ସନ ଜଲଦି ଦେଖ, ଠରିବାଟା ମହା ମୁସ୍କିଲ ହେ। ପୁରା ମେହେନ୍ଦୀରେ ସେ କାଣା ବେଛୁ ଲେଖେ ଡିଜାଇନ ହେଇଛେ। ଏଟା ଦେଖୁନ୍, କଟନ ପାଟ ହେ। ଆଚ୍ଛା, ଇଟା କଟନ ପାଟ ହେ? ହଁ। ଆଚ୍ଛା, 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 ଆଚ୍ଛା। ତ ଡବଲ ଧଡ଼ି ନେବେ? ହଁ, ହଁ, ହଁ। ବୋଲେ ଏଟା 6000 ଟଙ୍କା। ଇ ଜିନିଷକେ ଦେଖିକରି ମୁଇଁ ବେଛୁର ଲେଞ୍ଜ ବୋଲୁଥିଲି। ବଢିଆ। ହଁ। ଏ ଦେଖୁନ୍ କଲର ଭେରାଇଟି ମାନେ। ବିହା ସିଜନ ମାନେ ଆସୁଛେ, ଭୁଜି ଭାତି ପ୍ରୋଗ୍ରାମ ମାନେ ଅଛେ ଦେଖୁନ୍। ଏଟା ଡବଲ ଧଡ଼ି 6000 ଟଙ୍କାର। ଡବଲ ଧଡ଼ି 6000 ଟଙ୍କାରେ। ଦେଖୁନ୍, ପୁରା ଯିଏ ଦେଖିଲେ କହେବେ ଅରିଜିନାଲ ପାଟ, 15-20 ହଜାର ପିନ୍ଧିଛନ୍ ବୋଲବେ। ଟିକ୍ ମାରି କରି ପଠେଇ ଦଉନ୍। ହଁ। ଫଟୋ ମିଲିଯିବା। ମିଲିଯିବା। ଆଚ୍ଛା, ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ, ହ୍ୱାଟ୍ସଆପ୍ କରୁନ୍, ନମ୍ବର ଦିଆ ହେଇଛେ। Pink colour. ଏ ଦେଖୁନ୍, ମସ୍ତ ଲାଗଲା ଇ କଲେକ୍ସନ ବି। 6000 ଟଙ୍କା। ଯେନ୍ଟା ବି ନେଲେ 6000। ହଁ। ପୁରା ଦାମ ଉତରି ଯାଇଛେ, ଦେଖୁନ୍, ପୁରା ଦାମ ଉତରି ଯାଇଛେ। ଆପଣଙ୍କୁ ଡବଲ ଧଡ଼ି ବାପ୍ତା ପାଟ ମିଲୁଛେ 6000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପୁରା ଡବଲ ଧଡ଼ି ହେ, ଲେକିନ୍ କେତେ କାମ ହେଇଛେ ଦେଖୁନ୍। ମୋତି କଲର ହେ। ବୁଆ ଗୋ ବୁଆ, ଇ ଶାଢ଼ୀ ଘିନବାଟା ମହା ମୁସ୍କିଲ ହେଇଯିବା, ଯାହା ଜଣା ପଡୁଛି, କାମ ଯେନ୍ କିସମେ ହେଇଛେ। ଦେଖୁନ୍ କଲେକ୍ସନ। ଭାଇ, କାମ ଦେଖୁନ୍। 7000 ଟଙ୍କାର। 7000। ହଁ। ଦେଖୁନ୍, କେନ୍ସି ଜାଗାରେ ଟିଖେ ବି ଫାଙ୍କା ନାଇନ, ପୁରା କାମ ଭରି ଭରି ହେଇଛେ। 7000 ବୋଇଲେ ନା? ହଁ, ଏଇଟା ବି ଗୋଟେ ଛଅ ଧଡ଼ିରେ। ଛଅ ଧଡ଼ିରେ। ଛଅ ଧଡ଼ି ଉପରେ ନେବେ। ବୋଇଲେ ଏଇଟା ବି 7000 ଟଙ୍କା। ଏ ଦେଖୁନ୍, ପାରା ପୁରୀ, ମଇନା ମୁଇନି ସବୁ ଇଥି ଅଛେ। ଆଉ ଶାଢ଼ୀ ଦେଖୁନ୍, କେନ୍ତା ବାନ୍ଧ ପଡ଼ିଛେ, ଦେଖି ପାରୁଛନ୍, ଫୁଲ ଡିଜାଇନ। କଟନ ପାଟ ମାନେ ଆଉ କାଇଁଛି? ଅଛେ, ସବୁଟା ଦେଖା ନାଇଁ ହେବା। ଆଚ୍ଛା। ବାକି ଯେନ୍ଟା ଅଛେ ଆଭେଲେବଲ, ଏଟା ହିଁ ଦେଖଉଛୁ। ଚଲୋ, ଠିକ୍। ଜୁଡ଼ି ହେଇଥନ୍, ପୁରା ଲାଷ୍ଟ ତକ୍ ଦେଖମା। ଏ ଦେଖୁନ୍ କେନ୍ତା ଡିଜାଇନ। ୱାଓ, ପୁରା ଟ୍ରାଡିସନାଲ କଲେକ୍ସନ। ଇଟା 7000। 300। 7300। 300 ଟଙ୍କା। 7300। ଦେଖୁନ୍, 7300 ଆମକୁ ଲାଗିଯିବା। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। 7500 ଟଙ୍କା। 7500। କଲେକ୍ସନ ଦେଖୁନ୍। ଏଟା ବ୍ଲାଉଜ ପିସ୍। ଦେଖୁନ୍, ଭିଡିଓକେ ସ୍କିପ୍ କରବେ କି ଭିଡିଓକେ ଛାଡ଼ିକିରି କାହିଁ ଯିବେ, ଆଉ ଇ ସବୁ କଲେକ୍ସନ ନାଇଁ ମିଲେ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ନାଇଁ ମିଲେ, ନାଇଁ ମିଲେ, ସରିଗଲେ ଗଲା, ଆର୍ ନାଇଁ ମିଲେ। ଦେଖୁନ୍, ଦେଖୁନ୍, ଆର୍ ଗୁଟେ ହେନ୍ତି ଟାଇପର ଶାଢ଼ୀ। ପୁରା ଯେନ୍ତା ବଡି ଅଛେ, ହଁ। ବ୍ଲାଉଜ ପିସ୍ ଆସବା। ସେମ୍ କନସେପ୍ଟରେ ଶାଢ଼ୀ ହେଇଛେ ଦେଖୁନ୍, ଆଉ ଚମକ ଦେଖୁନ୍। ସୁମିତ ଭାଇ, ଆଉ ଦୁଇ ତିନି ଥର ଲହରା ତ ଟିକେ ଶାଢ଼ୀକେ, ଚମକ ଦେଖୁନ୍, ପୁରା ଆଏଖ ଝିଲମିଲେଇ ଯିବା ଦେଖୁନ୍, ମୟୂରୀ ପଏଁଖ ଲେଖେ ଚକଚକଉଥିବେ ପୁରା, ଭଟାକେ ପିନ୍ଧିକି ବାହାରି ଯିବେ ବେଲେ। ବ୍ଲାଉଜ ପିସ୍ ର ୱାର୍କ। ଦେଖୁନ୍, ବ୍ଲାଉଜ ପିସ୍ ଥି ଫେର୍ ରହୁଛେ ୱାର୍କ। ଫେର୍ ସେଟା ମାଛ ଧଡ଼ି ଏ। ଏଇଟା 8500 ଟଙ୍କା। 8500 ଆପଣମାନଙ୍କୁ ଲାଗିଯିବା। ହଁ। ଡିଜେ ସାଉଣ୍ଡ ଟିକେ ଦେମା। ହଁ। ସୁମିତ ଭାଇ, ଏଥର ଆଉ କାଣା ରହେବା? ତାର ବାଦ ଆମର ପାଖେ ସବୁ ସମ୍ବଲପୁରୀ କଟନ ପାଟ ସବୁ ଦେଖାଲୁ। ହଁ। ଆଚ୍ଛା, ଆମର ପାଖେ ଅରିଜିନାଲ ପାଟ ଅଛେ, ବୁଟି ପାଟ ଅଛେ, ସବୁ ପାଟ ଅଛେ। ବୁଆ ଗୋ ବୁଆ, ସବୁ ଷ୍ଟକ୍ ହେଇଗଲାନ ବୋଲ। ଆଉ ଆମେ ଅରିଜିନାଲ ହିଁ ଦେଖାମା ଆଜି। ଅରିଜିନାଲ। ହଁ, ଆଉ ଆପଣଙ୍କୁ ପାଟଲି ପାଟ ଦି ଚାରଟା ଦେଖେଇ ଦଉଛୁ। ହଁ, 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 ହଁ। ଯେନ୍ଟା କି ଅଛେ। ହଁ। ଦେଖୁନ୍, ଇ କଲେକ୍ସନ ଦେଖୁନ୍। ଓରେ ଭାଇ, ଇଟା ତ ଅରିଜିନାଲ ପାଟ ଏ ନି କେଁ? ନାଇଁ, ନାଇଁ, ପାଟଲି ପାଟ। ଇଟା ପାଟଲି ପାଟ ଏ। ହଁ। ଆଚ୍ଛା, ପାଟଲି ପାଟ ପୁରା ଅରିଜିନାଲ ପାଟ ଲୁକ୍ ରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏନ୍ତା ପାଟଲି ପାଟ ଅଛେ, 4000 ଟଙ୍କା ଯେନ୍ଟା ପଡବା। 4000 ଟଙ୍କାରେ ନାଇଁ କେଁ? ଇଟା ସମ୍ବଲପୁରୀ ବାନ୍ଧରେ ଆସୁଛି। ହଁ, ଏନ୍ତା ବମକେଇ ପାଟ ଅଛେ। ହଁ, ହଁ। ଯେନ୍ଟା କି 3000 ଟଙ୍କା ପଡବା। 3000 ଟଙ୍କା। ଆଚ୍ଛା, ଏଇଟା ଏନ୍ତା ବମକେଇ କାମରେ ନେଲେ ପାଟଲି ପାଟ 3000 ପଡବା। 3000 ପଡବା। ଆଉ ସମ୍ବଲପୁରୀ ବାନ୍ଧରେ ନେଲେ 4000 ଟଙ୍କା ପଡବା। ଇହାଦେ ଆପଣମାନଙ୍କୁ ପୁରାପୁରି ଫୁଲ ହାଇଲାଇଟ କରାହେବା ଅରିଜିନାଲ ପାଟ କଲେକ୍ସନ ମାନେ। ଆଉ ଦେଖୁନ୍, ଇ ଶାଢ଼ୀ କେନ୍ କିସମେ କାମ ହେଇଛେ, ପୁରାପୁରି ଅରିଜିନାଲ ହେ, ସେଥିଲାଗି ବୋଲି ଆପଣମାନଙ୍କୁ ଡିଟେଲରେ ଦେଖା ହଉଛେ, ଆପଣମାନେ ଭଲସେ ଦେଖିପାରବେ। ବଢ଼ିଆ ଦେଖୁନ୍, ଡିଜାଇନ କେନ୍ତା ହେଇଛେ। ତ ଏନ୍ତା ଏନ୍ତା କଲେକ୍ସନ ଆମକୁ ଦେଖବାକେ ମିଲବା। ଆଉ ତାର ଦାମଟା ବୁଝିଦେମି? କହିଦଉନ୍, ଭଲ ହେବା। ଜଲଦି କହୁନ୍। 14,000 ଟଙ୍କା। 14,000 ଟଙ୍କା। ଦେଖୁନ୍, 14,000 ଟଙ୍କାରେ ଆପଣମାନେ ଖୁଜି ଦେଖୁନ୍, ମୋର୍ ହିସାବେ କାହିଁ ନାଇଁ ମିଲେ। ଆର୍ ଦେଖୁନ୍ ଇ କଲେକ୍ସନ। ଆଚ୍ଛା, ଗୁଟେ ଡିପ୍ ରାମା ଗ୍ରୀନ ଆଉ ରୟାଲ ବ୍ଲୁରେ ଅଛେ। ଦେଖିପାରଲେ ଆଞ୍ଚଲର ବାନ୍ଧ ଆର୍ ପୁରା ବଡିର ବାନ୍ଧ, ପୁରା ପାଖୁ ଦେଖୁନ୍, ଧଡ଼ିନୁ ନେଇକରି ତଲୁ ଉପର ତକ୍। ବଢ଼ିଆ ରହେଲା ଇ କଲେକ୍ସନ ବି। ଏତେ ବି ରାଗ ବତେଇ ଦେମି। ପୁରାପୁରି ବତଉନ୍। 13,500। ଆଇ, ଇ ଆଉ 500 ଟଙ୍କା କମ୍ କରିଦେଲେ। ଦେଖୁନ୍, 13,500 ଟଙ୍କା। ତ ଆପଣମାନେ ପୁରାପୁରି ସୁନ୍ଦର ଭାବେ କଲେକ୍ସନ ଦେଖି ପାରୁଛନ୍। ଆର୍ ଇ କଲେକ୍ସନ ଦେଖୁନ୍, ଯେନ୍ ନାନୀ ବହେନ ନୂଆ ବିହା ହେଇଥିବେ, ନୂଆ ଭୁଆସେ ନନ୍, ତାଙ୍କର୍ ଲାଗି ଖାସ୍ କରି ମୁଇଁ ରେକମେଣ୍ଡ କରମି ଇ ଶାଢ଼ୀ, ବହୁତ ବହୁତ ବଢ଼ିଆ ରହେବା। ଦେଖୁନ୍, ଆପଣମାନେ ସବୁ ଓକେଜନରେ ବ୍ୟବହାର କରି ପାରବେ। ଆଉ ସୁମିତ ଭାଇ, ଖାସ୍ କରି ନାନୀ ବହେନକୁ କେତେ ଲଗାବେ? ଖାସ୍ କରି? ନାନୀ ବହେନକୁ। ଖାସ୍ କରି 14,000। 14,000। 14,000 ଆପଣମାନଙ୍କୁ ଲଗେଇଦେବେ ସୁମିତ ଭାଇ। ଆର୍ ଦେଖୁନ୍ ଇ କଲେକ୍ସନ। ୱାଓ, ଆପଣମାନେ, ମାନେ, ଇ ଦେଖୁନ୍, ଇ କଲେକ୍ସନକେ ଭଲ୍ ଭାବେ ବହୁତ ସୁନ୍ଦର ଡିଜାଇନ ହେଇଛେ। ଆପଣମାନଙ୍କୁ ପୁରା ରାନୀ କଲରରେ ଆଞ୍ଚଲ ବାନ୍ଧ ମିଲୁଛେ, ଆଉ ସ୍କାଏ କଲରରେ ବଡି କାମ ମିଲୁଛେ। ଦେଖୁନ୍, ଏକ ନମ୍ବର ଝକାସ ହେଇଛେ ଇଟା। ଇଟା ବି 13,000। 13,000। ଦେଖୁନ୍, ପୁରା ଆସୁନ୍, ଲୁଟି ନଉନ୍ ସୁମିତ ଭାଇ କଲେକ୍ସନକେ। ସୁମିତ ଭାଇ, ଆଜିର ଡେଟ୍ କେତେ ହେ? ଆଜି ଡେଟ୍? ହଁ। ଆଜି ଡେଟ୍ ହଉଛେ 9 ତାରିଖ। 9 ତାରିଖ। ଆର୍ ଭିଡିଓ କେବେ ଆସବା? ଭିଡିଓ କାଲି 10 ତାରିଖ ସକାଲେ। 10ରୁ 12 ବଜେ ଭିତରେ ଫଟାଫଟ ଅପଲୋଡ ହେଇଯିବା। ତ ଇ ସବୁ ଷ୍ଟକ୍ ରହେବା। ଦେଖୁନ୍, ଇ ଡିଜାଇନ ଯଦି ଆପଣମାନଙ୍କୁ ଲାଲ କଲରରେ ଦରକାର, ତ ଲାଲ କଲରରେ ବି ମିଲିଯିବା। ଆଉ ହେଇ ରେଞ୍ଜ ଦାମ ପଡ଼ବା ତ? ହେଇ ଦାମ ପଡ଼ବା ନା? ମାତ୍ର 13,000 ବତାଲେ ନା? 13,000 ଟଙ୍କା। ଆଉ ଇ କଲେକ୍ସନ ଦେଖୁନ୍, ମାନେ ସହଜେ ଦେଖବାକେ ନାଇଁ ମିଲେ, ଯେନ୍ତା କଲର ହେଇଛେ ଆଉ ଯେନ୍ତା ଡିଜାଇନ ହେଇଛେ। ଦେଖୁନ୍, ସହଜେ ଦେଖବାକେ ନାଇଁ ମିଲେ, ଆପଣମାନଙ୍କୁ ମିଲି ଯାଉଛେ ସୁମିତ ମେହେର ସମ୍ବଲପୁରୀ ଶାଢ଼ୀ ଗୁଦାମରୁ। ଦେଖୁନ୍, ପୁରା ଝକାସ କଲେକ୍ସନଟେ ହେଇଛେ। ଏ ଦେଖୁନ୍, ଧଡ଼ି କାମ ଆର୍ ବଡି କାମ ଦେଖଲେ, ଇଟା ଟିକେ ଅପର ପ୍ରାଇସ୍ ରହେବା। ଅପର ପ୍ରାଇସ୍? ହଁ, ଘିନି ମାନେ ହେବା କେନ୍ତା? ଯେନ୍ତା ଜେନୁଇନ ପ୍ରାଇସ୍ ଯେନ୍ଟା, ହେଟା ବତେଇ ଦଉଛୁଁ, 15,000 ପଡ଼ବା। 15,000। ହଁ। ଦେଖୁନ୍, 15,000 ଇଟା ସୁମିତ ଭାଇ କ୍ଲିୟର କରିଛନ୍। ଆଉ ଇଟା ଗୁଟେ କାଏଁ କଲର କି ଏନେ ଟିକେ ଲାଲ ତ ପୁରା ଅରିଜିନାଲ ଲାଲ ତ ନୁହେଁ, ଲାଲ ବି ନୁହେଁ, ଟିକେ ମିକ୍ସ ଅପ୍। ଗାଜର କଲର। ଗାଜର କଲର। ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର ଡିଜାଇନ ହେଇଛେ, ଶାଗୁଆରେ ଗାଜର କଲର, ବଢ଼ିଆ ଲାଗଲା। ଆର୍ ପୁରା ବାନ୍ଧ ଦେଖୁନ୍, ମ୍ୟାରେଜ ସ୍ପେସିଆଲ କଲେକ୍ସନ। ଆର୍ ଇ ଶାଢ଼ୀ ଯଦି ଭଲ୍ ଲାଗୁଛେ, ଫଟୋ ମାରିକରି ସାଙ୍ଗେ ସାଙ୍ଗେ ସୁମିତ ଭାଇକୁ ହ୍ୱାଟ୍ସଅପ୍ କରିନଉନ୍। ଇତାର ରେଟଟା ପଡ଼ବା 14,500। 14,500। ପୁରା ଲୁଟ୍ ଅଫର ଚାଲିଛେ ଦେଖୁନ୍, ପୁରା ଲୁଟ୍ ଅଫର। ହଁ। Blue colour. ଏ ଭାଇ, ସେମ୍। ପୁରା ଲୁଟ୍ ଅଫର କଲେକ୍ସନ ଦେଖୁନ୍। ଏଟା ବି ହେଇଟା। ହେଇଟା। 14,500। 14,500। ପୁରା ଲୁଟ୍ ଅଫର କଲେକ୍ସନ ଦେଖୁନ୍। ଆର୍ ଦେଖମା କେନ୍ତା କଲେକ୍ସନ ବାହାରିବା। ଆରେ, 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 ଦେଖୁନ୍। ଏଟା କାଣା ପିସ୍ତା ଗ୍ରୀନରେ ଶାଗୁଆ। ଆର୍ ବାନ୍ଧ ଦେଖୁନ୍ କେନ୍ତା ରହୁଛେ। ଡବଲ ଧଡ଼ିରେ ଲାଷ୍ଟ ପିସ୍। ଡବଲ ଧଡ଼ିର ଲାଷ୍ଟ ପିସ୍ ହେ। ଓ ଭାଇ, ଦେଖୁନ୍। ବି ଅଛେ। ହଁ, ହଁ। ଭିଜିଟ କରବେ, ଦେଖବେ। ଦେଖୁନ୍, ଇ ଶାଢ଼ୀକେ ଆମେ ଟିକେ ପୁରା ଡିଟେଲରେ ମାନେ ଦେଖମା, କିଛି କେନ୍ତା କାମ ହେଇଛେ। ଆଉ ଇ କଲେକ୍ସନ ତ ଅଲ୍ ପର୍ସନାଲିଟି ନାନୀ ବହିନକୁ ମାନେ ମାନବା। ଦେଖୁନ୍, ଆପଣମାନେ ହାଉସ ୱାଇଫ ହେଇଥାଉନ୍ କି କିଛି ଅଫିସିଆଲ ୱାର୍କ କରୁଥାଉନ୍, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ସୁମିତ ଭାଇକୁ ନାଇଁ କହେ, ବହୁତ ଦାମ କହୁଛନ୍। ସୁମିତ ଭାଇ, କେତେ ଲଗାବ? ଖାଲି 17,000 ଟଙ୍କା। ଖାଲି 17,000। ଆଚ୍ଛା, ଇଟା ଖାଲି 17,000 ରହେବା ନି କେଁ? ତ ଆଜିର ଭିଡିଓରେ ଇଟା ଲାଷ୍ଟ କଲେକ୍ସନ ଥିଲା, ଭିଡିଓକେ ଇନେ ଷ୍ଟପ୍ କରୁଛେ। ତ ଠିକ୍ ସେ ଏଥର ମୁଇଁ ବାହାରୁଛେ, ମତେ ବିଦା ଦଉନ୍। ଠିକ୍ ଅଛେ ଆଜ୍ଞା। ନମସ୍କାର। ଜୁହାର, ନମସ୍କାର।